କପ୍ ତମେ କାଁ କରବ? କିଛି ନାଇଁ, ମୋର୍ ଦାଦାକେ ଦେମି, ଚାହା ପିଇବା। ଆମର୍ ମେହେଜି ଟୁକେଲ୍ କମା ନି ଖାଏବା। ଆର୍ କାଁ ଜିତୁଛନ୍ କେଁ, ହେମାନକେ ଯେ ଆଶ୍ କରବ? ତାକର୍ କପ୍ରେ ଆମକେ ଚାହା ପିଆଲେ ଆମେ କେତେ ଗୋକି ହେତୁଁ, ଉସତ୍ ହେତୁଁ, ହେଲେ ହେଟା କିଛି ନି ହେବାର୍ ବୁଆ। ଇ ସାଲ୍ ନାମ୍ ଦେ, ଇ ସାଲ୍ ନାମ୍ ଦେ ବୋଲିକିରି କହୁଥିସନ୍। ଇ ସାଲ୍ ନାମ୍ ଦଉଛେଁ ଯେ ଫେର୍ ଥରେ ହାରବ। ଇ RCB ବାଲେ, ଇ RCB ବାଲେ, ଇ RCB ବାଲେ ମୁନୁଷ୍ ନାଇଁ ସେ। ଏମାନେ ମେହେଜି ଠାନୁ ପଏସା ଚୁରେଇ କରି ଖାଉଛନ୍।